ଆଜ୍ଞା ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆପଣମାନକୁ ସ୍ୱାଗତ କରୁଛେଁ ଚାଲ ବୁଲିଯିମା ଏପିସୋଡ ନମ୍ବର 4 ନିକେ। ଆପଣମାନେ ବହୁତ ପ୍ରକାରର ଚାଷ ଦେଖୁଥିବେ ଆଉ ଚାଷ କରୁଥିବେ, କିନ୍ତୁ ଆଜ୍ ଆମେ ଗୁଟେ ଅଲଗା, ଗୁଟେ ଅନୋଖା ପ୍ରକାରର ଚାଷ ବାବଦରେ କଥା ହେମା, ଯେନ୍ଟା କି ଆମର ବରଗଡ଼ ଜିଲ୍ଲାର ବରପାଲି କୁମ୍ହାରୀ ଗାଁର ଜଟାଧାରୀ ଭାଇ ଇ ଚାଷକେ ଅପନେଇଛନ୍। ସେ କେନ୍ଥି ଇ ଚାଷ କରିଛନ୍ ଆଉ କେନୁ ଇ ଚାଷର ଆଇଡ଼ିଆ ପାଇଲେ, କେନୁ ଚାରା ପାଇଲେ ଯେ ବୁଝମା, ଆଉ କେତେ ରୋଜଗାର କରସନ୍ ଇ ଚାଷ ଥି ଯେ ଜାନମା। ମୋର୍ ନାଁ ଜଟାଧାରୀ ପ୍ରଧାନ, ଆମର୍ ଗାଁଟା କୁମ୍ହାରୀ। ଗାଁରେ ବାହାଲ୍ ମାଟିରେ ତାମାନେ ଇ ଡ୍ରାଗନ୍ ଫ୍ରୁଟ୍ ଚାଷ୍ ହେଇ ନାଇଁ ପାରେ, ସେଥିର୍ ମୁଇଁ ଇଟା ବରପାଲିରେ ଶୁଖା ମାଟି ଡ୍ରାଗନ୍ ଫ୍ରୁଟ୍ ଚାଷ୍ କରିଛେଁ। ଆପଣ ଇ ଆଇଡ଼ିଆ କେନୁ ପାଇଲେ କି ଏନ୍ତି ଗଛ୍ ଜଗାଲେ ହେବା ବୋଲିକରି? ଇ ଯେନ୍ ଆଇଡ଼ିଆଟା କହୁଛେଁ, ଇଟା ମୁଇଁ ପହେଲା ତ 3 ବର୍ଷ ତଲେ ଆଗ ଗଙ୍ଗା ଯାଇଥିଲି, ଆର୍ ସେନ ଦେଖିଥିଲି ଗୁଟେ ଫାର୍ମର୍ ନ ଡ୍ରାଗନ୍ ଫ୍ରୁଟ୍ ଚାଷ୍ ହେବାଟା। ଆର୍ ସେନ ତାକର୍ ସାଙ୍ଗେ କଥାବାର୍ତ୍ତା ହେଇକରି ଆସିଲି ଆରୁ ନିଆଁ ୟୁଟ୍ୟୁବ୍ରେ ସର୍ଚ୍ଚ କଲି, ଆର୍ ତାକର୍ ସାଙ୍ଗେ କଥା ହେଇଥିଲି। ସେନ କୌଶମ୍ବୀର, ଉତ୍ତରପ୍ରଦେଶର କୌଶମ୍ବୀର ତାକର୍ନ 200, ଆର୍ ହରିୟାଣାର କର୍ଣ୍ଣାଲ୍ର 200, ଏନ୍ତି 400 ଚାରା ମଗେଇଥିଲି। ପହେଲା ଟାଇମ୍ କେତେଟା ଚାରା ଆଣିଥିଲେ? ବେଲେ ପୁରା ବଡ଼୍ ଏମାଉଣ୍ଟ ଜଗେଇଥିଲେ କି କମ୍ ଏମାଉଣ୍ଟରେ ଜଗେଇଥିଲେ? ମୁଇଁ 200-200 କରି 400 ତାମାନେ। ହଁ। 20-20 ହଜାର ଲେଖା ଫୋନ୍ପେରେ ତାକୁ ପଠେଇଥିଲି। ଆର୍ ସେମାନକେ ପଠେଇଦେଲି ଚାରା। ଜଗାଲ କେନ୍ତି? ଇଟା ଜଗାବାର୍କେ ହେଲେ ତାମାନେ ଖର୍ଚ୍ଚା ଏଦିନ ବହୁତ୍ ଲାଗ୍ସି। ଆର୍ ରିଙ୍ଗ ପିଲର୍ ଯେନ୍ ଦେଖିପାରୁଥିବେ, ଇଟା ପୋଲ୍ ମାନେ ଅଛେ, ରିଙ୍ଗ ମାନେ ଅଛେ। ରିଙ୍ଗ ପିଲର୍ ମାନେ ଇଟା ବନା ଲାଗ୍ବା। ହଁ। ଆଉ ଲହ ଜାତୀୟ ହେଇଥିବା ଲାଗି ତାକେ କପଡ଼ା ନୁ ଦେଇକରି ବାନ୍ଧମା, ଗଛ୍ ଉପରକେ ଯିବା, ଗଛ୍ ଉପରକେ ଯାଇକରି ତାପରେ ବର୍ଷେ ପରେ ଫଲ୍ ଦେବାରଟା ଷ୍ଟାର୍ଟ ହେବା। ଗମଲାରେ ଜଗେଇ ପାରବା କେନି? ହଁ, 20 ଲିଟରିଆ ବାଲ୍ଟିରେ କଲେ ସେଥିରେ ଫ୍ରୁଟ୍ ସାଇଜ୍ ଟିକେ ବଡ଼ ନାଇଁ ହେଇପାରେ। ବଡ଼ ନାଇଁ, ଛୋଟ ଛୋଟ ହେବା। ଓ ଜମିରେ କଲେ ବହୁତ ବଡ଼ ହେବା। ହଁ, ଜମିରେ ତଲେ ହେଇଥିଲେ ସେ ତାର ନ୍ୟୁଟ୍ରିସନ୍ ମାନେ ପାଇପାରବା ଆରୁ ଗଛ୍ ବି ଭଲସେ ଗ୍ରୋ ଦେଇପାରବା। ଟେଷ୍ଟ କେନ୍ତା ଲାଗ୍ସି ଖାଇଲେ? ଟେଷ୍ଟ ମାୟା ବଢ଼ଲ୍ ଇ ଟାଇପ୍ର ଲାଗ୍ବା, ମାନେ ବହୁତ ମେଲ୍ଟ ହେସି, ଟୁଣା ଯେତେବେଲେ ଥୁଲେ ପଗଲି ଯିବା, ମଲେଇ ଟାଇପ୍ର। ମିଠା ଲାଗ୍ସି କି ନା ଲାଗେ? ମିଠା 70% ମିଠା ବୋଲି ଭାବୁନ୍। ଖଟାର ଅଂଶ ନାଇନ, ହଁ। 70-80% ମିଠା ଅଛି। ଗୁଟେ ଡ୍ରାଗନ୍ ଫ୍ରୁଟ୍କେ ବେଲେ କେତେ ଟଙ୍କା ରେଟ୍, କେତେ ଯୋଉଦେବା ତମର ହିସାବେ? ପହେଲା ତ ମୁଇଁ 200 ବିକୁଥିଲି, ତାପରେ ମତେ ଆସିଲେ ଲୋକ୍ କହେଲେ, ମାନେ, ବେଲେ ତାପରେ ମୁଇଁ 300 ଲେଖା ବିକୁଛେଁ କେଜି, ଗୁଟେକେ 100 ଲେଖା ବିକୁଛେଁ। ଗୁଟେ କେତେ ଗ୍ରାମ ହେଇଆସେ? ଗୁଟେକେ 300ରୁ 700 ଗ୍ରାମ ହଉଛେ। ବେଲେ ବହୁତ ବଡ଼ ହେସି। ଇତାର ମେଲ୍ ଫିମେଲ୍ ଫ୍ଲାୱାର ରହୁଛେ। ହଁ। ମେଲ୍ଟା ତାମାନେ ସାଇଜ୍ ବଡ଼ ନାଇଁ ହୁଏ, 200 ଗ୍ରାମ ଭିତରେ ହେବା, 200ରୁ 250 ଗ୍ରାମ ହେବା, ଆର୍ ଫିମେଲ୍ଟା 700 ଗ୍ରାମ ତକ୍ ହେଇପାରୁଛେ। ଗୁଟେ ଟାଇପ୍ର ଆଏସି, ଗୁଟେ ପିଙ୍କ ଥିସି, ଭିତର ଥିସି, ଧଲା ଥିସି। ଇତାର 153ଟା ଭେରାଇଟି ଅଛେ। ହଁ। ମୋର୍ ପାଖେ ଛଅଟା ଭେରାଇଟି ଅଛେ। ହଁ। ଆଉ ଗୁଟେ ୟେଲୋ କଲର୍ର ଆଏସି। ହଁ, ୟେଲୋ ବି ଅଛେ। ଇଟା ଦେଖିପାରୁଥିବେ। ଇଟା ୟେଲୋ କଲର୍, ଇଥିରେ ଗୁଟେ ୟେଲୋ ଅଛେ, ନୁହେଁ ଫଲେ ତେଲ୍। ମାନେ ଭାରତରେ ସେଟା ବହୁତ କମ୍ ସକ୍ସେସ୍ ହେଇଛେ। ହଁ। ଗଛ୍ ବଡ଼ ହେବା, ଗୁଟେ ଗୁଟେ ଫଲବା। ମାନେ ସେଟା ଟିକେ ଲୋକ୍ ଚାଷ୍ ନାଇଁ କରବାର୍, ତାର ମେଡିସିନ୍ ବହୁତ ଅଛେ ସେଥିରେ। ବୋଇଲେ କିଛି ୟୁଜ୍ କରବାକେ ପଡ଼୍ସି କି ଅର୍ଗାନିକ୍ ଉପାୟରେ ପୁରା? ପୁରା ଅର୍ଗାନିକ୍, କେମିକାଲ୍ ମୁଇଁ ଟୋଟାଲ୍ ୟୁଜ୍ ନାଇଁ କରବାର୍। କେତେ ଟଙ୍କା ଖର୍ଚ୍ଚା ହେଇଛେ ସବୁ ପୁରା? ଏ 400 ଗଛରେ ମୋର୍ ଲାଖେ ପ୍ଲସ୍ ଖର୍ଚ୍ଚା ହେଇଛେ ବର୍ଷେ ଭିତରେ। ଥରେ ୱାନ୍ ଟାଇମ୍ ଇନଭେଷ୍ଟମେଣ୍ଟ, ଥରେ ଇନଭେଷ୍ଟ କଲେ ତାମାନେ ବହୁତ ଲାଭ ହେଇପାରବା। ଏଥର ମୋର୍ 1.5 କୁଇଣ୍ଟାଲ ଖଣ୍ଡେ ଏଥର ମୁଇଁ ତୁଲି ସାରିଲିନ। କିନି ବାହାରେ ମାର୍କେଟରେ ବିକ୍ରି ହଉଛେ କି ନାଇଁ, ବାକି ଲୋକ୍ ବାହାରେ ମିଲୁଛେ, ସେ ବାହାର ସାଇଡ୍ ଏଲାଟା ବିକୁଛନ୍ ସେମାନେ, 200 ଲେଖା କେଜି ବିକୁଛନ୍। ବାକି ସେଟା ଆସୁଛେ ଇଆଡ଼କେ ଆମର ଦବି ଯାଉଛେ, ମାନେ ଖରାପଟା ଆସୁଛେ, ହଁ। ତାଜାଟା ନାଇଁ ପାଇପାରବାର୍। ଆର୍ ସେମାନେ ମେଡିସିନ୍ ବି, ମେଡିକାଲ ତାମାନେ କେମିକାଲ ବି ୟୁଜ୍ କଲାଟା ହେଇଥିବା, ତାର କିଛି ଗ୍ୟାରେଣ୍ଟି ନାଇଁ, କିନ୍ତୁ ଆମରଟା ଅର୍ଗାନିକ୍ ପାଇପାରବେ। ଏଥିରେ ତାମାନେ କ୍ୟାନ୍ସର, ଜଏଣ୍ଟ ପେନ୍, ମାନେ ସବୁ ଭଲ୍ ହେଇପାରୁଛେ। Cholesterol, BP, kidney, ଏ ସବୁ ପ୍ରିଭେନ୍ସନ୍ କରୁଛେ ତାମାନେ। କ୍ୟାନ୍ସର ବି ପ୍ରିଭେନ୍ସନ୍ ହେ, ତାମାନେ କଣ୍ଟ୍ରୋଲ କରବା। ହଁ। ଆଣ୍ଟି ଅକ୍ସିଡେଣ୍ଟ ଅଛେ, ତାର ଗୁଟେ ଫଲ୍ରେ ଗୁଟେ ଲାଇକୋପିନ୍ ବୋଲି ଗୁଟେ ରସାୟନଟେ ଅଛେ, ହଁ। ଯାହା ଦ୍ୱାରା କି ସବୁ କାମ କରୁଛେ। ଅଛି, ଏଥିରେ ରିଙ୍ଗ କାଏଁ ଦିଆ ହଉଛେ? ରିଙ୍ଗ ଯେନ୍ ନା ଦେଖି ପାରୁଛନ୍ କି, ରିଙ୍ଗ କାଏଁ ଦିଆ ହଉଛେ? ଏ ରିଙ୍ଗଟା ଲୁହ ଟାଇପ୍ର, ବୋଇଲେ ଗଛ୍ ଉପରେ ବଢ଼ବା, ଗଛ୍ ଉପରେ ବଢ଼ିଲେ ତାପରେ ଯେନ୍ ସାଇଡ୍ ସାଇଡ୍କେ ବାହାରବା, ସେଥିର୍ଲାଗି ତାକୁ ଗୋଟେ ସାହାରା ଦରକାର, ସେଥିର୍ଲାଗି ଏନ୍ତା ରିଙ୍ଗ ଦରକାର। ଯଦି ରିଙ୍ଗ ନାଇଁ ଦେଲେ କାଣା ହେବା? ରିଙ୍ଗ ଯଦି ନାଇଁ ଦେମା ବୋଇଲେ? ରିଙ୍ଗ ନାଇଁ ଦେଲେ ଏ ସବୁ ହେନ ଭାଙ୍ଗି ଯିବା, ତଲକେ ମୁଡ଼ି ଯିବା। ଭଲ୍ ଗ୍ରୋଥ୍ ନାଇଁ। ଆରେ ଥରେ ଆମେ ଯଦି କର୍ମା ହେଲେ 30 ବର୍ଷ ତକ୍ ଚଲି ଗଲେ ଆମେ ତାପରେ, ଏନ୍ତା ଯଦି କର୍ମା ଲଙ୍ଗ୍ ଲାଇଫ୍ ଲାଗି ଠିକ୍ କାମ ଦେବା। ଟ୍ରେଲିସ୍ ସିଷ୍ଟମ୍ ବି ହଉଛେ, ସେଟା ଟିକେ ଏତେ ସକ୍ସେସ୍ ନୁହେଁ ସେ। ବାକି ଲାଇଟ୍ଟା କାଏଁ ଯେ ଲଗାସି ପୁରା ସାଇଡ୍ ସାଇଡ୍ରେ ଲାଇଟ୍? ଏ ଲାଇଟ୍ ଯଦି ଲଗାଲେ ଯେହେତୁ ଦାମକିଆ ଫଲ୍ଟେ, ଆକ୍ଚୁଆଲି ସବୁ ଗଛ ଯଦି ଆମେ ଲାଇଟ୍ ଦେଇ ପାର୍ମା, ସବୁ ଗଛ ଫଲ୍ ସବୁ ଟାଇମ୍ରେ ହେଇପାର୍ବା। ଯେହେତୁ ଦାମକିଆ ଫଲ୍ ହେ, ଦାମକିଆ ଜିନିଷ୍ ହେ, ଯଦି ଆମେ ଲାଇଟ୍ ଦେମା, ଅଫ୍ ସିଜନ୍କେ ଫ୍ରୁଟିଂ ହେବା। ମାନେ ଇତାର ସିଜନ୍ଟା ହଉଛେ ଜୁନ୍ରୁ ନଭେମ୍ବର ତକ୍। ଯଦି ଆମେ ଲାଇଟ୍ ଲଗାମା, ମାର୍ଚ୍ଚ ମାସ୍ ତକ୍ ଫଲ୍ ଦେଇ ପାର୍ବା। ବାକି ଇ ଯେନ୍ ଗଛ୍ ନିକେ ଯେନ୍ ୱାଟରଟା ସପ୍ଲାଏ ହଉଛେ, କାଣା ବୁନ୍ଦା ଜଳ? ହଁ, ଏଟା ଡ୍ରିପ୍ ଇରିଗେସନ୍ ହେଇଛେ। ମାନେ ବଲେଇ କରି ପାଏନ୍ ଦେଲେ ତ ଆମେ ଦେଇ ନା ପାରୁ ଏନ୍ଥିଟେ। ହଁ। ଡ୍ରିପ୍ ଇରିଗେସନ୍ ଯଦି କର୍ମା ହେଲେ ଭଲ୍ ହେ। ଡ୍ରାଗନ୍ ଫ୍ରୁଟ୍ଟା ଯେନ୍ ଅଛେ, ଇଟା କେନ୍ ସିଜନ୍ରେ ବାହାରସି? ବେଲେ କେନ୍ ସିଜନ୍ରେ ବେଶୀ ବାହାରସି ଆଉ ଇନକମ୍ ବି ହେସି? ଇଟା ତାମାନେ ଖରା ଦେଲେ ହେବା, ଖରା ହେଇକରି ବର୍ଷା ଷ୍ଟାର୍ଟ ହେବା ଜୁନ୍କେ। ହଁ। ଜୁନ୍କେ ଦେଲେ ପହେଲା ପାଏନ୍ ପାଏବା କି, ମାନେ ଏଥିରେ ଫୁଲ୍ ମାନେ ଗରମ ହେଇକରି ଫୁଲ୍ ବାହାରବା। ଆର୍ ଫୁଲ୍ ଯେତେବେଲେ ବାହାରବା, ଫୁଲ୍ରୁ ପରେ ଠିକ୍ 45 ଦିନ ପାଚବା, ଫଲ୍ ପାଚବା, ଲାଲ୍ ହେଇକରି। ୱାନ୍ ଟାଇମ୍ ଖାଲି ହେବା? ନାଇଁ, ଛଅଟା, ସାତଟା, ଆଠଟା ଫେଜ୍ ହେବା। ଗୁଟେ ଫେଇରେ ତାମାନେ, ମାନେ ଗୁଟେ ଗଛରେ ତାମାନେ 6 ମାସ୍ ତକ୍ ଫଲ୍ ଦେବା। ଆଜ୍ ଗୁଟେ, କାଏଲ୍ ଗୁଟେ, ଏନ୍ତା ତାମାନେ ଫେର୍ ମାସେ ପରେ ଏନ୍ତା କରି ଛଅଟା ଫେଇରେ ହେବା। ହଁ। ଫେଜ୍ ଫେଜ୍ କରି ଆସେ। ଇହାଦେ ଯେନ୍ ଫଲ୍ ମାନେ ଏଠି ସବୁ ସରି ଯାଇଛେ, ଫ୍ରୁଟ୍ ଗୁଟେ ନାଇନ, କେନ୍ସି ଗଛରେ ବି ନାଇନ। ଇଟା ବାହାରବାର୍ ଲାଗି କେତେ ଟାଇମ୍ ଲାଗ୍ବା? ଫେର୍ ଆସ୍ବା ଜୁନ୍, ସରିଗଲା। ଆସ୍ବା ଜୁନ୍ କେ ଫେର୍। ବର୍ଷା, ଗୁଟେ ବରଷ ପୁରା ୱେଟ୍ କରବାକେ ପଡ଼ବା। ତ ଇଟା ଅରିଜିନଟା କେନୁ? ପହେଲା ପହେଲା କେନ୍ ଦେଶ୍ ନୁ ଷ୍ଟାର୍ଟ ହେଇଥିଲା ଇଟା? ଇଟା ପହେଲା ସାଉଥ୍ ଆମେରିକା, ମେକ୍ସିକୋ। ସେଠାନେ ମେକ୍ସିକୋ, ସାଉଥ୍ ଆମେରିକା, ସେନ ହେଇକରି ତାପରେ ଆମର୍ 1600 ସାଲେ ତାମାନେ ସେନ ପହେଲା ଦେଖିଥିଲେ। ଆରୁ ସାଉଥ୍ ଆମେରିକା ଚାଷ୍ ନାଇଁ ସେନ। ସେନୁ ତାପରେ ଚୀନ୍ କେ, ଭିଏତନାମ କେ ଗଲା, ସେନ କଲ୍ଟିଭେସନ୍ ହିସାବେ ନେଲେ। ଆରୁ ତାପରେ ଇହାଦେ ଆମର୍ ଶ୍ରୀଲଙ୍କା ଆସ୍ଲା, ଶ୍ରୀଲଙ୍କାନୁ ଇହାଦେ ଭାରତର ଆଠଟା ରାଜ୍ୟକେ ଆସ୍ଲାନ। ଗୁଜୁରାଟ, ହାଇଦ୍ରାବାଦ, ଏନ୍ତା କରି ସବୁଆଡ଼କେ ଆସ୍ଲାନ। ଓଡ଼ିଶାରେ ଯେନ୍ଟା ଷ୍ଟାର୍ଟ ହେଇଛେ, ଇଥିରେ ଫାର୍ମିଂଟା ଯେନ୍ଟା ଷ୍ଟାର୍ଟ ହେଇଛେ ଡ୍ରାଗନ୍ ଫ୍ରୁଟ୍ର, ବରପାଲିରେ ସେଟା ପହେଲା ଷ୍ଟାର୍ଟ ନାଇଁ, ପହେଲା କଳାହାଣ୍ଡିରେ ଚାଷ୍ ହେଇଛେ। ତାପରେ ବରପାଲି ଆସିଛେ। ତାପରେ ଆମର ବରପାଲି। ବୋଇଲେ ଆପଣଙ୍କରଟା ପୁରା ବହୁତ ବଡ଼ ଆମାଉଣ୍ଟରେ, ବୋଇଲେ କେତେ ଏରିଆରେ କରିଛନ୍? ଏଟା 20 ଡିସମିଲ୍ ହେବା। 20 ଡିସମିଲ୍ କେ 400 ଗଛ ଲଗେଇଛେଁ। ଡ୍ରାଗନ୍ ଫ୍ରୁଟ୍, ଇ ଫଲ୍ଟା ଉପର ଅଂଶରେ ଟିକେ ଟାଣ୍ ଥିସି, ଆଉ ଭିତରେ ଧଲା ଆଉ ଲାଲ୍ ଥିସି, ଆଉ ବହୁତ ନରମ୍ ଥିସି। ଇ ଫଲ୍ କେ ଆମର୍ ଦେଶ୍ ଭାରତରେ କମଲମ୍ କୁହାଯାଏସି। ଇ ଡ୍ରାଗନ୍ ଫ୍ରୁଟ୍ ବହୁତ ବଡ଼୍ ନୁ ବଡ଼୍ ରୋଗ୍ ମାନେ ଠିକ୍ କରିଥିସି। ଭାଇଟାମିନ୍ ଆଉ ପ୍ରୋଟିନ୍ରେ ଭରପୁର ଇ ଫଲ୍। ଡ୍ରାଗନ୍ ଫ୍ରୁଟ୍ର ଖୋଜ୍ ପହେଲା ଆମେରିକାରେ ହେଇଥିଲା। ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗିଛେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ନାଇଁ ଭୁଲୁନ୍। ଆଉ ଏନ୍ତା ନୂଆ ନୂଆ ଇଣ୍ଟରେଷ୍ଟିଂ ଭିଡ଼ିଓ ଦେଖବାର୍ ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍।